Welcome to my YouTube channel ସାଙ୍ଗମାନେ। ତ ଆଜିର ଏପିସୋଡ଼ରେ ଆମେ ନୂଆ ଚ୍ୟାନେଲ୍ କେମିତି କ୍ରିଏଟ୍ କରିବା, ଏଥିରେ ଆମେ ଏପିସୋଡ଼ରେ ଦେଖିବା। ତ ଏପିସୋଡ଼ ଷ୍ଟାର୍ଟ କରିବା ପୂର୍ବରୁ ମୁଁ ଗୋଟେ ଜିନିଷ କହି ରଖୁଛି, ଯେଉଁମାନେ ନ୍ୟୁ ୟୁଟ୍ୟୁବର ବନିବାକୁ ଚାହୁଁଛନ୍ତି, ନୂଆ ଚ୍ୟାନେଲ୍ କ୍ରିଏଟ୍ କରିକି ନ୍ୟୁ ୟୁଟ୍ୟୁବର ବନେଇକି ନୂଆ ୟୁଟ୍ୟୁବକୁ ଗ୍ରୋଥ୍ କରିବାକୁ ଚାହୁଁଛନ୍ତି, ତ ଆମର ଏ ଚ୍ୟାନେଲ୍କୁ ଲାଇକ୍ କରନ୍ତୁ, ସେୟାର କରନ୍ତୁ, ସବସ୍କ୍ରାଇବ୍ କରନ୍ତୁ, ପାଖରେ ଥିବା ବେଲ୍ ଆଇକନ୍କୁ କ୍ଲିକ୍ କରନ୍ତୁ, ଯେଉଁଟା ଅଲ୍କୁ କ୍ଲିକ୍ କରନ୍ତୁ, ଯେଉଁଟାକି ସବୁ କିଛି ନୋଟିଫିକେସନ୍ ଆପଣଙ୍କ ପାଖକୁ ପହଞ୍ଚିବ। ଏଥିରେ ଆମର ବହୁତ କିଛି ୟୁଟ୍ୟୁବ୍ ଗ୍ରୋ କରିବା ଟିପ୍ସ, ବହୁତ କିଛି ଭିଡ଼ିଓ ଆସିବ ୟୁଟ୍ୟୁବ୍ ରିଲେଟେଡ଼୍। ତ ଭାଇ, ଡେରି ନ କରି ଆମର ଚ୍ୟାନେଲ୍କୁ ଲାଇକ୍ କରନ୍ତୁ। ତ ଚାଲନ୍ତୁ ଆମେ ଦେଖିବା, ଡେରି ନ କରି ଷ୍ଟାର୍ଟ କରିବା। ତ ବର୍ତ୍ତମାନ ଆମେ ଦେଖିବା, ଆମେ ୟୁଟ୍ୟୁବ୍ ଆପ୍, ମୋବାଇଲ୍ ଆପ୍ ଆପ୍ଲିକେସନ୍ ଯିବା। ତଳେ ଦେଖିବା ୟୁଟ୍ୟୁବ୍ ଆପ୍ଲିକେସନ୍ ଅଛି। ୟୁଟ୍ୟୁବ୍ ଆପ୍ଲିକେସନ୍କୁ କ୍ଲିକ୍ କଲେ ଏଠି ଆମେ ରାଇଟ୍ ସାଇଡ଼୍ କର୍ଣ୍ଣରରେ ଅଛି ଆଇକନ୍, ଦେଖନ୍ତୁ, you ବୋଲି ଲେଖା ହେଇଛି, ଏଠାକୁ କ୍ଲିକ୍ କରିବା। ଏଠି କ୍ଲିକ୍ କଲା ପରେ ଲେଫ୍ଟ ସାଇଡ଼୍ ଟପ୍ରେ ଲେଖା ହେଇଛି, ଦେଖନ୍ତୁ, କ୍ରିଏଟ୍ ଏ ଚ୍ୟାନେଲ୍। କ୍ରିଏଟ୍ ଏ ଚ୍ୟାନେଲ୍କୁ ଆମେ କ୍ଲିକ୍ କଲେ ଏଠି ଲେଖା ହେଇଛି, ଦେଖନ୍ତୁ, ଏଠି ଫଟୋ ଲଗେଇବାର ଅଛି। ଏଠି ଫଟୋ ଲଗେଇବା। ଯେକୌଣସି ଗୋଟେ ଫଟୋ ନେଲି, ଏଠି ଫଟୋ ଲଗେଇଲି, ସେଭ୍ ପ୍ରୋଫାଇଲ୍। ଦେଖିପାରୁଥିବେ, ଫଟୋ ଲାଗିଲା। ପରେ ଆଉ ଥରେ ଚେଞ୍ଜ କଲେ ବି କିଛି ହେବ, କିଛି ଅସୁବିଧା ନାହିଁ। ଏଠି ନେମ୍, ନାଁ ଦେବା ଏଠି। ଏଠି ଏମିତି କିଛି ନାହିଁ କି ଆମେ ଜିମେଲ୍ ଆକାଉଣ୍ଟ ଯେଉଁଟା ଖୋଲୁଛେ ସେ ନାଁଟା ହିଁ ଦେବା। ଏଠି ନିଜର ନିଜ୍ ମୁତାବକ, କଣ୍ଟେଣ୍ଟ ମୁତାବକ ଯେଉଁଟା ବି ଯେଉଁ ହିସାବରେ ନାଁ ଦେବା କଥା ସେ ନାଁ ଦେଲେ ହେବ, କିଛି ଅସୁବିଧା ନାହିଁ, ଯେଉଁ ମନ ପସନ୍ଦର ନାଁ। ଏଠି ମୁଁ ଗୋଟେ ନେଲି, ଟେକ୍ ରିଭ୍ୟୁ। ସେଭ୍ କରିଦେଲି। ଏଠି ଦେଖନ୍ତୁ, ହ୍ୟାଣ୍ଡେଲରେ ବି ଏଠି ପଳେଇ ଆସିଲା, @ହ୍ୟାଣ୍ଡେଲ୍। ଏଇଟା କ'ଣ ପାଇଁ ଦରକାର? ଯେତେବେଳେ ଆମ କମେଣ୍ଟରେ ପିନ୍ କରିବ, ତ ସେତେବେଳେ ବି ହ୍ୟାଣ୍ଡେଲ୍ ପରେ ଯେଉଁ ନାଁଟା ଅଛି, ସେଠି ନାଁଟା ଦେଖାଇବ। ପ୍ଲସ୍ ସର୍ଚ୍ଚିଂରେ ବି ମଧ୍ୟ ହ୍ୟାଣ୍ଡେଲ୍କୁ ନେଇକି ନାଁଟା ସର୍ଚ୍ଚ କଲେ ତା ନାଁଟା ଫାଷ୍ଟରେ ପଳେଇ ଆସିବ। ସର୍ଚ୍ଚିଂ ଭ୍ୟାଲୁରେ ଫାଷ୍ଟରେ ପଳେଇ ଆସିବ ହ୍ୟାଣ୍ଡେଲ୍। ହ୍ୟାଣ୍ଡେଲ୍ର ଆଡ଼ଭାଣ୍ଟେଜ୍ ଅଛି ସେମିତି। ତ ଏତିକି ସବୁ ଆମର ହେଇଗଲା। ଏଠି ନାଁ ଦେଲେ ହ୍ୟାଣ୍ଡେଲ୍ ବି ପଳେଇ ଆସିଲା, ଯେଉଁ ନାଁ ଦେଇଥିବା ସେ ହ୍ୟାଣ୍ଡେଲ୍ ପରେ ପଳେଇ ଆସିଲା। ଏଠି ଆମେ ଫଟୋ ବି ଲଗେଇଲେ, ସବୁ କିଛି ହେଇଗଲା। ଏଠି ତଳେ ଲେଖା ଅଛି କ୍ରିଏଟ୍ ଚ୍ୟାନେଲ୍, ୟାକୁ ଆମେ କ୍ଲିକ୍ କରିଦେବା। ଦେଖନ୍ତୁ, ଚ୍ୟାନେଲ୍ ବର୍ତ୍ତମାନ କ୍ରିଏଟ୍ ହେଇଗଲା। ଏଠି ଆମେ ଚାହିଁବା ଏଡ଼ିଟ୍ କରିବା ହେଲେ ଏଠି ପେନସିଲ୍ ଚିହ୍ନ ଅଛି, ରାଇଟ୍ ସାଇଡ଼୍ରେ ଟପ୍ରେ ପେନସିଲ୍ ଚିହ୍ନ ଅଛି। ଦେଖନ୍ତୁ, ପେନସିଲ୍ ଚିହ୍ନକୁ ନେଇକି ଆମେ ଏଠି ଫଟୋ ଏଡ଼ିଟ୍ କରିପାରିବା। ପଛରେ ବ୍ୟାନର୍ ଲାଗିବା ଅଛି, ଏ ବ୍ୟାନର୍କୁ ଆମେ ଏଡ଼ିଟ୍ କରିକି ଆମେ ବ୍ୟାନର୍ ଲଗେଇ ପାରିବା। ବ୍ୟାନର୍ କେମିତି ବନା ହେବ? ଏଇରେ ବି ଆଇକନ୍ ଅଛି, ଲୋଗୋ। ଏ ଯେଉଁ ଲୋଗୋ, ଯେଉଁ କ୍ୟାମେରା ଚିହ୍ନଟା ଅଛି, ଏଠି ଲୋଗୋ କେମିତି, ଭଲ ଲୋଗୋ କେମିତି ବନେଇକି ଡିଜାଇନ୍ ଲୋଗୋ ରଖିପାରିବା, ବ୍ୟାନର୍ କେମିତି ବନେ, ସବୁ କିଛି ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ସବୁ କିଛି ଆମର ଆସିବ। ତ ଏଠି ଆମେ ଚେଞ୍ଜ ବି କରିପାରିବା। ତ ଏଠି ପୁରାପୁରି ହେଇଗଲା, ଆମର ଚ୍ୟାନେଲ୍ କ୍ରିଏଟ୍ ହେଇଗଲା। ଏଠି ବି ଚ୍ୟାନେଲ୍ କ୍ରିଏଟ୍ ହେଇଗଲା, ତା ମାନେ ନାଇଁ ଯେ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ହେଇଗଲା। ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ତ କ୍ରିଏଟ୍ ହେଇଗଲା, ବଟ୍ ଭିଡ଼ିଓ କିଛି ଅପଲୋଡ଼ କରିବେନି। ଭିଡ଼ିଓ ଅପଲୋଡ଼ କରିବା ପୂର୍ବରୁ ତାର ଏମିତି କିଛି ସେଟିଂ ଅଛି, ସେ ସେଟିଂ ଯେଉଁ ପର୍ଯ୍ୟନ୍ତ ସେଟିଂ ନ କରିଛନ୍ତି, ଇମ୍ପୋର୍ଟାଣ୍ଟ ସେଟିଂ, ତ ସେ ପର୍ଯ୍ୟନ୍ତ ୟୁଟ୍ୟୁବ୍ ଗ୍ରୋ ହେଇପାରିବ ନାହିଁ। କାହିଁକି ତାର ଯେଉଁ ଗୁଡ଼ା ସେ ଆମର ଭେରିଫାଇ କରିବାର ଅଛି, ସେଗୁଡ଼ାକ ଭେରିଫାଇ ନହେଲା ପର୍ଯ୍ୟନ୍ତ ଭିଡ଼ିଓ ଯେଉଁ, ଏବେ ଧରନ୍ତୁ ଆମେ 15 ମିନିଟ୍, 10 ମିନିଟ୍ର ଭିଡ଼ିଓ ଗୋଟେ ଅପଲୋଡ଼ କରିବାର ଅଛି, ଭିଡ଼ିଓ ଅପଲୋଡ଼ ହେବ ନାହିଁ। ତ ଯାହା କିଛି କି ତାର ବେନିଫିସିଆରୀ ଅଛି, କିଛି ବି ମିଳିବ ନାହିଁ ଭେରିଫାଇ ଯେଉଁ ପର୍ଯ୍ୟନ୍ତ ହେଇନି। ତ ଚାଲନ୍ତୁ ଆମେ ଦେଖିବା ସେଟିଂ କେମିତି କରିବା। ବ୍ୟାକ୍ ଯିବା, ବ୍ୟାକ୍ ଯିବା। ଏଠି ଆମେ କ୍ରୋମ୍ ବ୍ରାଉଜରକୁ ଯିବା। ଏଠି ଆମେ କ୍ରୋମ୍ ବ୍ରାଉଜରକୁ ଯିବା। କ୍ରୋମ୍ ବ୍ରାଉଜରକୁ ଗଲା ପରେ ଆଉ ଗୋଟେ ଜିନିଷ କହିଦେଉଛି, ଯେଉଁମାନେ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଏଟ୍ କରୁଛନ୍ତି, ତ ଏଇଟା କ୍ରିଏଟ୍ କେମିତି କରିବା ତ ଦେଖାଉଛି। ତା ସହିତ YT studio ବୋଲି ଗୋଟେ ଆପ୍ଲିକେସନ୍ ଅଛି, ତାକୁ ଡାଉନଲୋଡ଼୍ କରିଦେବେ ପ୍ଲେ ଷ୍ଟୋରରେ। ଯଦି ପ୍ଲେ ଷ୍ଟୋର ଡାଉନଲୋଡ଼୍ କରିନାହାନ୍ତି, ତାକୁ ପ୍ଲେ ଷ୍ଟୋରରେ YT studio download କରିବେ। ସବୁ କିଛି 100ରୁ 80ରୁ 85% ସବୁ କିଛି ଏଇ YT ଷ୍ଟୁଡ଼ିଓରେ ହିଁ ଆମେ ସବୁ କିଛି ସେଟଅପ୍ ହେବ। ଯେଉଁ କାମ କରିବା ନା ୟୁଟ୍ୟୁବ୍ ଉପରେ, ସବୁ କିଛି YT ଷ୍ଟୁଡ଼ିଓରେ ହିଁ କାମ ହେବ। ଆଉ ତ ଚାଲନ୍ତୁ ଆମେ ଦେଖିବା। ଏଠି ଆମର ସର୍ଚ୍ଚ କରିବା, ୱେବସାଇଟ୍ ଅଛି www.ytstudio.youtube.com। ତାକୁ ଆମେ ସର୍ଚ୍ଚ କଲେ, ସର୍ଚ୍ଚ କରିକି ଏଠି ଡେସ୍କଟପ୍ ମୋଡ଼୍ କରିବେ। ଡେସ୍କଟପ୍ ମୋଡ଼୍ କଲେ ଆମକୁ ୟୁଜ୍ କରିବାକୁ ଇଜି ହେବ। ଦେଖନ୍ତୁ, ଏଠି YT studio, YouTube studio ଲେଖା ହେଇଛି, ୟାକୁ କ୍ଲିକ୍ କରିବା। ତ ଏଠି ମୋର ଅଲରେଡ଼ି ଗୋଟେ ଚ୍ୟାନେଲ୍ ଅଛି, ଯେଉଁ ଚ୍ୟାନେଲ୍ଟା ମୋର ଲଗ୍ଇନ୍ ଅଛି, ସେ ଚ୍ୟାନେଲ୍ଟା ଦେଖାଉଛି। ଯେଉଁ ନୂଆ ଚ୍ୟାନେଲ୍ଟା ଆମେ କ୍ରିଏଟ୍ କଲେ, ଏଠି ଦେଖନ୍ତୁ, ରାଇଟ୍ ସାଇଡ଼୍ ଟପ୍ କର୍ଣ୍ଣରରେ YouTube channel, your channel, YouTube, switch account, sign out, ଏସବୁ ଲେଖା ଅଛି। ଏଇଠି ଯେଉଁ ଆମର ସାଇନ୍ ଆଉଟ୍, ସାଇନ୍ ଆକାଉଣ୍ଟ ବୋଲି ଯେଉଁ ଅଛି, ସାଇନ୍ ଆକାଉଣ୍ଟ, ସୁଇଚ୍ ଆକାଉଣ୍ଟ ଅଛି, ସୁଇଚ୍ ଆକାଉଣ୍ଟକୁ କ୍ଲିୟର କରିବା। ଏଠି ଦେଖନ୍ତୁ, ଏଠି ଯେଉଁ କୁନ୍ନା ଟେକ୍ ରିଭ୍ୟୁ ବୋଲି ଗୋଟେ ଚ୍ୟାନେଲ୍ ଅଛି, ଆମେ ୟାକୁ କ୍ଲିକ୍ କରିବା। ଏଠି ଯେତେବେଳେ କଣ୍ଟିନ୍ୟୁ ଅଛି, ଦେଖନ୍ତୁ, ଏଠି କଣ୍ଟିନ୍ୟୁ ଲେଖା ହେଇଛି, ଏ କଣ୍ଟିନ୍ୟୁକୁ ଆମେ କ୍ଲିକ୍ କରିବା। କଣ୍ଟିନ୍ୟୁକୁ କ୍ଲିକ୍ କଲେ ଏଠି ଯେଉଁ ବାର ଗୁଡ଼ାକ ଅଛି, ଏ ସାଇଡ଼୍ରେ, ଲେଫ୍ଟ ସାଇଡ଼୍ରେ, ୟାର ଡିଟେଲ୍ସ ସବୁ କିଛି ଆମେ ଅଲଗା ଭିଡ଼ିଓ ଗୋଟେ ମୁଁ ନେଇକି ଆସିବି, ୟାର କାମ କ'ଣ ସବୁ ଯାକ। ଏଠି ଆମେ ଏବେ ସେଟିଂ କରିବା। ତଳେ ଲେଫ୍ଟ ସାଇଡ଼୍ ପୁରା ତଳେ ସେଟିଂର ଗୋଟେ ଚିହ୍ନ ଅଛି, ଦେଖନ୍ତୁ, ସେଟିଂକୁ ଆମେ କ୍ଲିକ୍ କରିବା। ସେଟିଂକୁ କ୍ଲିକ୍ କଲେ ସାଇଡ଼୍ରେ ଲେଖା ହେଇଛି general, channel, upload default, permission, community, create, demographic, agreement। ତ ଆମେ ଜେନେରାଲ କ୍ଲିକ୍ କଲେ ଆମର US dollar ସାଇନ୍ରେ ଅଛି, ଆକୁ US dollar ହିଁ ରହିବାକୁ ଦିଅନ୍ତୁ। ତଳେ ଅଛି ଚ୍ୟାନେଲ୍, ଚ୍ୟାନେଲ୍କୁ ଆମେ କ୍ଲିକ୍ କରିବା। ଏଠି ଲେଖା ଦେଖନ୍ତୁ, basic information, advance setting, feature eligibility। Basic ଇନଫର୍ମେସନ୍ରେ ଦେବା କଣ୍ଟ୍ରି ଅଫ୍ ରେସିଡେନ୍ସ, ଆମର ଯେଉଁ ଆମେ କଣ୍ଟ୍ରି ରହୁଛି ସେ କଣ୍ଟ୍ରି ନାଁ ଦେବା। ଇଣ୍ଡିଆରେ ରହୁଛି, ଆମେ ଇଣ୍ଡିଆର ନାଁ ଦେବା। ତଳେ ଆମେ କିୱାର୍ଡ଼ ଦେବା। କିୱାର୍ଡ଼ କ'ଣ ନା, ଆମେ ଯେଉଁ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଛେ, କିୱାର୍ଡ଼ ଏମିତି କିଛି କିୱାର୍ଡ଼ ଦେବା, ଯେମିତି ଆମେ ସର୍ଚ୍ଚ କଲେ ଯେଉଁ ଆସୁଛି ନାଁ ଗୁଡ଼ାକ ୟୁଟ୍ୟୁବ୍ ଚ୍ୟାନେଲ୍, ସେ ନାଁ ଗୁଡ଼ା ଦେବା, କି ପଏଣ୍ଟ ଗୁଡ଼ା ଦେବା। ଯଦି ଆମେ କିୱାର୍ଡ଼ ଯଦି ଭଲସେ ନ ଦେବା, ତାହେଲେ ଆମର ସର୍ଚ୍ଚିଂ ୱାର୍ଡ଼ ଆସିବନି। ଯେଉଁ ଆମେ ୟୁଟ୍ୟୁବ୍ ଚ୍ୟାନେଲ୍ ସର୍ଚ୍ଚ କରୁଛେ, ତ ସର୍ଚ୍ଚ କଲେ ସର୍ଚ୍ଚରେ ଆସିବନି। ଯେ ଏଇଠି କିୱାର୍ଡ଼ ଦେଲେ ହିଁ ଆମର ଜଲ୍ଦି କିନା ଆମର ସର୍ଚ୍ଚରେ ଆସିବ। ତ ଆମର ଚ୍ୟାନେଲ୍ ନାଁ ଯାହାକି ଆମେ ଚ୍ୟାନେଲ୍ ନାଁ ଦେଇଦେବା ନା ଟେକ୍ ରିଭ୍ୟୁ। ଦୁଇ ତିନିଟା କିୱାର୍ଡ଼ ଦେଇଦେବା ନା ଟେକ୍ ବେସିକ୍ ଇନଫର୍ମେସନ୍ ଏତିକି ହେଇଗଲା। ବର୍ତ୍ତମାନ ଆମେ ଆଡ଼ଭାନ୍ସ ସେଟିଂକୁ ଯିବା। ଆଡ଼ଭାନ୍ସ ସେଟିଂରେ ଦେଖନ୍ତୁ, ଏଠି ଲେଖା ହେଇଛି ୟେସ୍, ତଳେ ଦେଖନ୍ତୁ, "Yes, set this channel as made for kids. I mostly upload content that made for kids." ଏହାର ଅର୍ଥ ହେଉଛି, ଏ ଯେଉଁ ଯାହା ବି କଣ୍ଟେଣ୍ଟ ବନେଇବ, ନିଶ୍ ବନେଇ, ଯେଉଁ ନିଶ୍ରେ ଯେଉଁ କାମ କରୁଛ ଚ୍ୟାନେଲରେ, ସେ ଯେଉଁ କଣ୍ଟେଣ୍ଟ ଗୁଡ଼ାକ ସବୁ କିଛି କିଡ୍ସ ମାନଙ୍କ, ପିଲାମାନଙ୍କ ପାଇଁ ବୋଇଲେ, ପିଲାମାନଙ୍କ ପାଇଁ ବନେଇବାକୁ ହେଲେ ଏଠି ୟେସ୍ କରିବେ। ନାଇଁ, ପିଲାମାନଙ୍କ ପାଇଁ ବନେଇବାକୁ ନାଇଁ ବୋଇଲେ ନୋ କରିବେ। ପିଲାମାନଙ୍କ ପାଇଁ କିଡ୍ସ ଚ୍ୟାନେଲ୍ ବନେଇବାର ଇଏ ଯଦି ୟେସ୍ କଲେ କି ଆମ ପିଲାମାନଙ୍କ ମାନେ କିଡ୍ସ ଚ୍ୟାନେଲ୍ କଣ୍ଟେଣ୍ଟ ବୋଇଲେ ଆମର କମ୍ୟୁନିଟି ଯେଉଁ ଆମର ଯେଉଁ କମେଣ୍ଟ ସେକ୍ସନ୍ ଗୁଡ଼ା ଅଫ୍ ହେଇଯିବ। ଯେହେତୁ ପିଲାମାନେ ଦେଖୁଛନ୍ତି, ତ କମେଣ୍ଟ ସେକ୍ସନ୍ଟା ଅଫ୍ ହେଇଯିବ। ଆହୁରି ବହୁତ କିଛି ଅଛି, ଯେଉଁଟା ମୁଁ ନେକ୍ସଟ ଭିଡ଼ିଓରେ ଆଣିବି ମୁଁ। ତ ଏଇଟା ଆମେ ନୋ ଦେଇଛେ, ନୋ ସେଟିଂ କରିକି ଆମେ ତଳକୁ ଯିବା। ଏଗୁଡ଼ା କିଛି ଦରକାର ନାହିଁ, ଆମେ ଡାଇରେକ୍ଟ ତଳକୁ ଯିବା। ୟାର ବି କିଛି ସେଟିଂ ଅଛି, ଏବେ ବର୍ତ୍ତମାନ କିଛି ଏଟାକ ଦରକାର ନାହିଁ। Manage YouTube account, remove YouTube account. ଯଦି ଯେଉଁ ୟୁଟ୍ୟୁବ୍ ଖୋଲିଛନ୍ତି, ୟୁଟ୍ୟୁବ୍ ଆକାଉଣ୍ଟ ଯଦି ରିମୁଭ୍ କରିବାକୁ ଥିବ, ଏଠି ଆସି ଆମର ରିମୁଭ୍ କରିଦେବ ଯେଉଁ ଚ୍ୟାନେଲ୍ଟା ଆମେ ଖୋଲିଛେ, ଯଦି ଭଲ ଲାଗିଲାନି, ତ ତାହେଲେ ଆମେ ଏଇଟା ଆସି ୟୁଟ୍ୟୁବ୍ ଚ୍ୟାନେଲ୍କୁ ଆମେ ଡିଲିଟ୍ କରିଦେବା, କଣ୍ଟେଣ୍ଟଟାକୁ ଡିଲିଟ୍ କରିଦେବା। ଆଡ଼ଭର୍ଟାଇଜମେଣ୍ଟ ଅଛି, ଏଠି କ୍ଲିପ୍ ଅଛି, ଏଗୁଡ଼ାକ ସବୁ ଆର ଡିଟେଲ୍ସ ସବୁ ମୁଁ ଆଣିବି। ବର୍ତ୍ତମାନ ଆର କିଛି କାମ ନାହିଁ, ଆମେ ଆଗକୁ ଯିବା। ଫିଚର ଏଲିଜିବିଲିଟି, ଏଠି କିଛି ବହୁତ କିଛି ସେଟିଂ ଅଛି। ଏଠି ତ ଆମର ଅଲରେଡ଼ି ଷ୍ଟାଣ୍ଡାର୍ଡ଼ ଫିଚର ଏନାବଲ୍ ହେଇଯାଇଛି। ତଳେ ଅଛି ଦେଖନ୍ତୁ ଇଣ୍ଟରମିଡ଼ିଏଟ୍ ଫିଚର। ଇଣ୍ଟରମିଡ଼ିଏଟ୍ ଫିଚରକୁ ଯିବା। ଏ ତଳେ ଅଛି, ଏଇଟା ସବୁଠୁ ୟୁଟ୍ୟୁବ୍ ଚ୍ୟାନେଲ୍ କ୍ରିଏଟ୍ କଲା ପରେ ଯେଉଁ ସେଟିଂ କଥା ମୁଁ କହୁଥିଲି, ଏଠି ହିଁ ଇମ୍ପୋର୍ଟାଣ୍ଟ ସେଟିଂ ଅଛି। ଦେଖନ୍ତୁ, ଏଠି ଲେଖା ହେଇଛି ଭେରିଫାଇ ଫୋନ୍ ନମ୍ବର ଲେଖା ହେଇଛି। ଭେରିଫାଇ ଫୋନ୍ ନମ୍ବର ଯଦି ଆମେ ଭେରିଫାଇ ନ କରିବା, ତ କ'ଣ କ'ଣ ଆମର ଫିଚର ମିଳିବନି। ଦେଖନ୍ତୁ, ଭିଡ଼ିଓସ୍ ଲଙ୍ଗ୍ ଦେନ୍ 15 ମିନିଟ୍, 15 ମିନିଟ୍ର ଭିଡ଼ିଓ ଆମେ କରିପାରିବା ନାହିଁ। କଷ୍ଟମ୍ ଥମ୍ବନେଲ୍, ଯେଉଁ ଥମ୍ବନେଲ୍ ଆମେ ଦେଖୁଛେ, ଥମ୍ବନେଲ୍ ମାନେ ଯେଉଁ କଣ୍ଟେଣ୍ଟ ଗୁଡ଼ା ଆମେ ଯେଉଁ ସ୍କ୍ରଲ୍ କଲାବେଳେ ଯେଉଁ ଦେଖୁଛେ ଫାଷ୍ଟ ପେଜ୍ରେ, ତ ସେଗୁଡ଼ା ଯେଉଁ ବନଉଛି ସେଗୁଡ଼ାକ ଅପଲୋଡ଼ କଷ୍ଟମାଇଜ୍ କରିପାରିବେ ନାହିଁ। ସବୁଠୁ ଇମ୍ପୋର୍ଟାଣ୍ଟ ଫିଚର୍ ହେଉଛି ଆମର ଲାଇଭ୍ ଷ୍ଟ୍ରିମ୍ ମିଳିବ ନାହିଁ। ଯେପର୍ଯ୍ୟନ୍ତ ଫୋନ୍ ନମ୍ବର ଭେରିଫାଇ ହେଇନି, ସେ ପର୍ଯ୍ୟନ୍ତ ମିଳିବ ନାହିଁ। ତ ଆମେ ଫୋନ୍ ନମ୍ବର ଭେରିଫାଇ କରିବା ଭେରି ଭେରି ଇମ୍ପୋର୍ଟାଣ୍ଟ। କ୍ଲିକ୍ କଲେ ଏଠି ତଳେ ଲେଖା ହେଇଛି ଦେଖନ୍ତୁ, "What is your phone number?" A phone number click କରିବା। ନେକ୍ସଟକୁ କ୍ଲିକ୍ କରିବା। ଏଠି କୋଡ଼୍ ଆସିବ, କୋଡ଼୍କୁ ଆମେ ଏଣ୍ଟର କରିଦେବା। ମେସେଜ୍ ଆସିବ କୋଡ଼୍ ନମ୍ବରଟା ଆମେ ଏଣ୍ଟର କରିବା। ସବମିଟ୍ କରିଦେବା। ବର୍ତ୍ତମାନ ଦେଖନ୍ତୁ, ଫୋନ୍ ନମ୍ବର ଭେରିଫାଇ ହେଇଗଲା। "Congratulation, your phone number is verified now." ଏଠି ଆମର ଦେଖନ୍ତୁ, ଆମର ଇଣ୍ଟରମିଡ଼ିଏଟ୍ ଫିଚର୍ରେ ଯେଉଁ ଫୋନ୍ ନମ୍ବର ଭେରିଫାଏ ଆମେ କଲେ, ଏଠି ଆମର ଫୋନ୍ ନମ୍ବର ଭେରିଫାଏ ହେଇଗଲା। ଏବେ ଭେରିଫାଏ ହେଇଗଲା ନା, ଏଠି ଲଙ୍ଗ୍ ଭିଡ଼ିଓ ବନେଇ ପାରିବା, ଥମ୍ବନେଲ୍ କଷ୍ଟମାଇଜ୍ କରିପାରିବା, ଲାଇଭ୍ ଷ୍ଟ୍ରିମ୍ କରିପାରିବା, ସବୁ କିଛି କରିପାରିବା। ତ ଯେହେତୁ ଆମର ଅଲରେଡ଼ି ଗୋଟେ ଚ୍ୟାନେଲ୍ ଅଛି, ଏ ଆଡ଼ଭାନ୍ସ ଫିଚର୍ରେ ମୋର ସେ ନମ୍ବର, ମୋର ଏ ଯେଉଁ 3 ନମ୍ବର ଆଡ଼ଭାନ୍ସ ଫିଚର୍ଟା, ସେଇଟା ମୁଁ ଯେହେତୁ ହେଇଯାଇଛି, ତ ଏଇଟା ଏନାବଲ୍ ଦେଖାଉଛି। ଯାହାର ଏନାବଲ୍ ହେଇନି, ଏଠି କ'ଣ ହେବ? ଏଠି ଲେଖା ହେଇଛି ଦେଖନ୍ତୁ, ରିକ୍ୱାରମେଣ୍ଟ। କ'ଣ କ'ଣ ରିକ୍ୱାରମେଣ୍ଟ କରିବ? 3 ନମ୍ବର ଭେରିଫାଏଡ଼୍ ହେଲା ଭିଡ଼ିଓ ଭେରିଫିକେସନ୍, ମାନେ ଭିଡ଼ିଓ ରେକର୍ଡ଼ିଂ ଅନ୍ କରିକି ଭିଡ଼ିଓ ମାଧ୍ୟମରେ ଭେରିଫିକେସନ୍ କରିପାରିବେ। ଭ୍ୟାଲିଡ଼ ID, PAN card ହଉ ନହେଲେ ଆଧାର କାର୍ଡ଼ ହଉ, ID, PAN card ହଉ ନହେଲେ ଆଧାର କାର୍ଡ଼ ହଉ, ଦେଖେଇକି ଭିଡ଼ିଓ ମାଧ୍ୟମରେ ତାକୁ ଭେରିଫାଇ କରିପାରିବେ। ଆଉ ଚ୍ୟାନେଲର ହିଷ୍ଟ୍ରିକୁ ଦେଖେଇକି ବି ଭେରିଫାଏଡ଼୍ ହେଇପାରିବ। ତ ଏଇଟା ଇଜି ମେଥଡ଼ ହେଉଛି ସବୁଠୁ। ଯଦି ପାନ୍ କାର୍ଡ଼ ଥିବ, ତ ପାନ୍ କାର୍ଡ଼ ମାଧ୍ୟମରେ ୟୁଟ୍ୟୁବ୍ ଚ୍ୟାନେଲକୁ ଆମର ଥାର୍ଡ଼ ନମ୍ବରରେ ଯେଉଁ ଅଛି ୟୁଟ୍ୟୁବ୍ ଚ୍ୟାନେଲ୍, ଆମର ଯେଉଁ ଭେରିଫାଏଡ଼୍ରେ ଅଛି, ଯେଉଁ ସେଟିଂ କରିବା, ଫିଚର୍ ଏଲିଜିବିଲିଟିର 3 ନମ୍ବର ଆଡ଼ଭାନ୍ସ ଫିଚର୍କୁ ଯିବେ। ଗଲା ପରେ ଏଠି ଆସିବ ଆମର ରିକ୍ୱାରମେଣ୍ଟ ଗୁଡ଼ାକ। ସବୁଠୁ ଇଜି ମେଥଡ଼ ହେଉଛି ଆମର ଭ୍ୟାଲିଡ଼ ID। Valid IDକୁ ଆମେ କ୍ଲିକ୍ କରିବା। ଭ୍ୟାଲିଡ଼ IDକୁ କ୍ଲିକ୍ କଲା ପରେ ଏଠି ଆସିବ "Take a photo of your valid ID"। ଆମର ଡ୍ରାଇଭିଂ ଲାଇସେନ୍ସ ହଉ ନହେଲେ ପାନ୍ କାର୍ଡ଼ ହଉ, ତାକୁ ତାର ଗୋଟେ ଫଟୋ ନେଇକି after 2 month of channel activity and follow the community guideline, you will establish channel history, you will automatically deleted your ID. ଆପଣଙ୍କର ପାନ୍ କାର୍ଡ଼ ହଉ ନହେଲେ ଡ୍ରାଇଭିଂ ଲାଇସେନ୍ସ ହଉ, ଯେକୌଣସି ବି ID ନେଇକିରି ଫଟୋ ଉଠେଇକି ଆକୁ ଏଠି ଭେରିଫାଇ କରିପାରିବେ। ଏଠି 3 ନମ୍ବର ଭେରିଫାଇ ଏଇଟା ହେଇସାରିଲା ପରେ ଏଠି ତଳେ ଦେଖନ୍ତୁ, ସେଭ୍ ଲେଖା ହେଇଛି। ଏଠି କ୍ଲୋଜ୍ ଆଉ ସେଭ୍, ତାକୁ ସେଭ୍ କରିବେ। ସେଭ୍ କଲା ପରେ ଟୋଟାଲି ୟାର ଯାହା କିଛି ବି ଆମର ସେ ଭେରିଫାଇ କରିବାର ଅଛି, ସବୁ କିଛି ଟୋଟାଲି ଭେରିଫାଇ ହେଇଯିବ। ତ ୟା ପରେ ଆମେ ଲଙ୍ଗ୍ ଭିଡ଼ିଓ ହଉ, ସର୍ଟ ଭିଡ଼ିଓ ହଉ, ଲାଇଭ୍ ଷ୍ଟ୍ରିମ୍ ହଉ, ସବୁ କିଛି ଏଠି ଆମେ ଏଲିଜିବିଲିଟି ବି ମନିଟାଇଜିଂ। ଏଇଟା 3 ନମ୍ବର ଭେରିଫିକେସନ୍ ନ ହେଲା ପର୍ଯ୍ୟନ୍ତ ଚ୍ୟାନେଲ୍ ମନିଟାଇଜ୍ ବି ହେବନି। ଟୋଟାଲି ଚ୍ୟାନେଲ୍ ମନିଟାଇଜ୍ ବି ହେବନି। ମନିଟାଇଜ୍ ପାଇଁ ଆମେ ଆପ୍ଲାଏ କରିପାରିବାନି। ଏଥିରେ କ'ଣ କ'ଣ ଲେଖା ହେଇଛି ଦେଖନ୍ତୁ। 3 ନମ୍ବର ଆଡ଼ଭାନ୍ସ ଫିଚର୍ରେ create more short daily, daily video ଆମେ ଅପଲୋଡ଼ କରିପାରିବାନି, ଭିଡ଼ିଓ ଅପଲୋଡ଼ ଟୋଟାଲ୍ ଡେଲି କରିପାରିବାନି, ଲାଇଭ୍ ଷ୍ଟ୍ରିମ୍ ତ ହେବନି। Test and compare different thumbnail, thumbnail ତ ଟୋଟାଲି ଏଠି ଆମେ ଚେକ୍ କରିପାରିବାନି, କିଛି ବି ହେବନି। ସେଥିପାଇଁ ଆମେ ଏଇଟା ଏ ଯେଉଁ ଫିଚର୍ ଏଲିଜିବିଲିଟି କ୍ରାଇଟେରିଆକୁ କମ୍ପ୍ଲିଟ୍ କରିବାକୁ ବାଧ୍ୟ। ତ ଦେଖନ୍ତୁ, ଆମର 1, 2, 3, ତିନିଟା ଯାକ ଆମର ଏନାବଲ୍ ହେଇସାରିଛି। ଆକୁ ସେଭ୍ କରିବା। ତ ୟାକୁ ସେଭ୍ ହେଇସାରିଲା ପରେ ଆମର ସବୁ କିଛି କାମ ସରିଲା। ଏଠି ସରିଲା ପରେ ଆମର ଏଠୁ ମାନେ ମେନ୍ ମେନ୍ ଗୋଟେ ନୂଆ ୟୁଟ୍ୟୁବ୍ କ୍ରିଏଟ୍ କଲା ପରେ ତାର ଯାହା ଯାହା କିଛି ଆମର ନୂଆ ନୂଆ ସେଟିଂ ଅଛି, ଆମର ଭେରିଫାଇ କରିବାର ଅଛି, ସବୁ କିଛି ଆମର ଅଲ୍ ଟୋଟାଲ୍ ସରିଲା। ତ ଆଜିର ଆମର ଏ ଭିଡ଼ିଓରେ ନୂଆ ନୂଆ ୟୁଟ୍ୟୁବର ଯେଉଁମାନେ ବନେଇବାକୁ ଚାହୁଁଛନ୍ତି, ନୂଆ ଚ୍ୟାନେଲ୍ ଖୋଲିବାକୁ ଚାହୁଁଛନ୍ତି, ତ ସବୁ ନୂଆ ଚ୍ୟାନେଲ୍ କେମିତି ଖୋଲିବା, କେମିତି ଭେରିଫାଇ କରିବା, କେମିତି କ'ଣ କରିବା, ସବୁ କିଛି ଆମର ଫାଷ୍ଟ ଯାହା ଦରକାର ସବୁ ମୁଁ ଭିଡ଼ିଓରେ ପୁରା କମ୍ପ୍ଲିଟଲି ପଏଣ୍ଟ ଟୁ ପଏଣ୍ଟ ମୁଁ କହିଦେଇଛି। ତ ଆମେ ନେକ୍ସଟ ଆମେ ଆଣିବା ଯେଉଁ ଆମର ଯେଉଁ ନୂଆ ଫାଷ୍ଟ ଫାଷ୍ଟ ଆମେ ଯାହା କିଛି କରିବା କଥା ଆମେ ଏତେ ଭିଡ଼ିଓରେ କହିଦେଇଛେ। ତ ନେକ୍ସଟ ଆମେ ଆ ପରେ ଯେଉଁ ଆମର YT ଷ୍ଟୁଡ଼ିଓରେ ଯାହା କିଛି ବି ସେଟିଂ ଅଛି, ସେ ସେଟିଂ ଗୁଡ଼ାକ ଆଉ ବୁଝିବାକୁ ଗଲେ ଆମେ ତ ଗୋଟେ ଦିନରେ ସବୁ କିଛି ତ ଶିଖିପାରିବାନି, ଧୀରେ ଧୀରେ ଟାଇମ୍ ଲାଗିବ। ତ ତାକୁ ଆମେ ଧୀରେ ଧୀରେ ଆମେ ସେଟିଂ କରି କରି ଯିବା। ସେଟିଂ କଲା ପରେ ନୂଆ ୟୁଟ୍ୟୁବର ମାନେ କନଫ୍ୟୁଜ୍ ହେଉଥିବେ, ତ ଆମେ କେଉଁ ଚ୍ୟାନେଲକୁ ଆମେ କେଉଁ ନିଶ୍ କ୍ରିଏଟ୍ କରିବା, କେଉଁ ଆମ ନିଶ୍ ନେଲେ ଆମର ଭ୍ୟୁ ଜଲ୍ଦି ବଢ଼ିବ, ଗ୍ରୋ ହେବ, ଜଲ୍ଦି ଜଲ୍ଦି ଆମେ ମନିଟାଇଜେସନ୍ କରିକି ପଇସା ଇନକମ୍ କରିବା। ତ କେଉଁଟା ନେଲେ ଆମ ପାଇଁ ଠିକ୍ ହେବ, କେଉଁ କଣ୍ଟେଣ୍ଟ ଆମେ ବନେଇବା, ସବୁ କିଛି ଆମର କନଫ୍ୟୁଜ୍ ରହୁଛି। ସବୁ ଜିନିଷ ଆମର ୟୁଟ୍ୟୁବ୍ ଚ୍ୟାନେଲରେ ସବୁ କିଛି ଆମର point to point, point to point video section ଆସିବ। ତ ଆଜି ପାଇଁ ଏତିକି ରହିଲି, ଦେଖା ହେବା ନେକ୍ସଟ ଭିଡ଼ିଓରେ। ଧନ୍ୟବାଦ।